ହ୍ୟାଲୋ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ଆର୍ ମୁଇଁ ବି ବହୁତ ଭଲରେ ଅଛେଁ। ଆର୍ welcome back to my mini vlog. ଆର୍ ଇଟା ଆମେ କାହିଁ ଯାଉଛୁଁ, କାଣା ଆର୍ କେନ୍ଠାନୁ ମୁଇଁ ଷ୍ଟାର୍ଟ କରୁଛେଁ, ସେଟା ଆପଣମାନେ ଜାନି ସାରିଥିବେନ। ଆରୁ ଇଟା ମୋର୍ ଥମ୍ବନେଲ୍ରୁ ଆପଣ ସବେ ଜାନି ସାରିଥିବେନ କି ଆମେ କାଣା କେନ୍କେ ଯାଉଛୁଁ। ଆକ୍ଚୁଆଲିରେ ଯେ ଆମେ ଯାଉଛୁଁ ଲୋକ ମହୋତ୍ସବ ଦେଖି, ମୁଇଁ, ମୋର୍ ମା ଆର୍ ମୋର୍ ବାପା। ତ ଇ ଜାଗାରେ ମୁଇଁ ଟିକେ ନଜାରା ଦେଖେଇ ଦଉଛେଁ। ବାପା କହିଲେ କି ଟିକେ ଦେଖେଇ ଦେ, ଆମେ କାହିଁ ଯାଉଛୁଁ, କାଣା ଯେ ଟିକେ କହ ବୋଲିକରି। ତ ଆମେ ଶାନ୍ତିପଡ଼ା ନିକେ ଇଟା ପଲେଇ ଆସ୍ଲୁନ। ଆର୍ ଲୋକ ମହୋତ୍ସବ ଦେଖି ଯିବାରଟା ମତେ ବହୁତ ବଢ଼ିଆ ଲାଗ୍ସି, କାଏଁ ଯେ ସେନ ଅରିଜିନାଲିଟି ଜଣା ପଡ଼୍ସି ଲୋକଙ୍କର୍। ସେମାନେ କେତେ ପୁରା ମେହନତରେ କେତେଟା ବୋଲେ ଜିନିଷ୍ କେନ୍ତା କରି ବନାସନ୍ ଯେ, କେତେ ସୂକ୍ଷ୍ମ କାରୁକାର୍ଯ୍ୟରେ ସେମାନଙ୍କର୍ ଜିନିଷ୍ ବନାସନ୍। ତ ସେଥିର୍ଲାଗି ମତେ ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି। ଆର୍ ଦେଖ, ଇନ ଆମେ ଗଲା ବେଲେ ଟେଡି ବସିଥିଲା, ଆର୍ ଟେଡି ଲାଗି ମୁଇଁ ପୁରା ପାଗଲ୍ ହେଇଯାଏସି, ମତେ ହେତ୍କି ବଢ଼ିଆ ଲାଗ୍ସି ଟେଡି। ଦେଖ, କଲାମଣ୍ଡପ ଫିଲ୍ଡକେ ଆମେ ଲୋକ ମହୋତ୍ସବ ଦେଖି ଫାଇନାଲି ଆସ୍ଲୁ। ସିଆଡ଼େ ଥିଲା ଫୁଡ୍ ଜୋନ୍, ଯେନ୍ଟାକି ଆମେ ପାଖ୍କେ ବି ନି ଯାଇ। ତାପରେ ଆମେ ଚୁଡ଼ି ଦେଖଲୁ, ଚୁଡ଼ି ପାଖେ ତାପରେ ପର୍ସ ଥିଲା। ଇ ଗୁଟେ ଗୁଟେ ପର୍ସ 150 ଟଙ୍କା ବୋଲିକରି କହୁଥିଲା। ତାପରେ ଏଇଟା ଦୁରିଆରୁ ମୁଇଁ ଟିକେ କ୍ଲିପ୍ ନେଇଯାଇଛେଁ। ଆମେ ଟିକେ ଆର୍ଲିୟର ପଲେଇ ଆଇଥିନୁ, ସେଥିର୍ ଲାଗି ଭିଡ଼ ବେଶୀ ନି ହେଇଥାଇ। ସେଟା ହଉଛେ ବଡ଼୍ ଷ୍ଟେଜ୍ ବା ମଚାନ୍, ଯେନ୍ଠାନେ କି ସବୁ ପରଫର୍ମାନ୍ସ ହେସି। ଆର୍ ଇନ ଥିଲା ମ୍ୟାଟ୍ ମାନେ, ବହୁତ ବଢ଼ିଆ ବଢ଼ିଆ ମ୍ୟାଟ୍ ମାନେ ଥିଲା। ଦେଖ, ଇନ ଯେନ୍ଟା କି କାଶ୍ମୀରୀ ଲୁଗା ଥିଲା, ଯେନ୍ଟା ଶାଲ୍ ଫାଲ୍ ମାନେ ବହୁତ ବଢ଼ିଆଟା, ବହୁତ ସୁନ୍ଦର ଦିଶୁଥିଲା। ଆର୍ ଇନ ଥିଲା ଫଟୋ ଫ୍ରେମ୍ ମାନେ, ମହାପ୍ରଭୁର ଫଟୋ ମାନେ ବି ଥିଲା। ସାଧା ତୁମେ ଫଟୋ ବି, ତୁମର ନିଜର ଫଟୋ ବି ସେନ ଫ୍ରେମ୍ କରିପାରବ। ଆର୍ ଏଇଟା ସବୁ ସାଇଡ଼୍ରେ ଥିଲା, ଆଇସ୍କ୍ରିମ୍ ଷ୍ଟିକ୍ରେ ସବୁ ବନା ହେଇଥିଲା, ଯେନ୍ଟା ଅରିଜିନାଲିଟି, ପୁରା ସୂକ୍ଷ୍ମ କାରୁକାର୍ଯ୍ୟ ଯେନ୍ ବୋଲସନ୍, ପୁରା ସେଟା ଏ, ପୁରା ହାର୍ଟ ଟଚିଂ ଥିଲା, ବହୁତ ସୁନ୍ଦର ଦିଶୁଥିଲା। ଆରୁ ଇ ସାଇଡ଼୍ ସାଇଡ଼୍ରେ ଏଇଟା ତ ସବୁ ଯେନ୍ ତେଲ୍, ସୁରସୋ, ମିର୍ଚା, ଏନ୍ତାଟା ମାନେ ସେ ଫୁଲବାଣୀ ହଲ୍ଦି, ପାଲୁଅ, ଏନ୍ତା ଜିନିଷ୍ ମାନେ ଥିଲା। ଆଉ ଏଇଟା ଦେଖ, କାଠରେ ତିଆରି ଗଣେଶ ଆର୍ ହାତୀ ଥିଲା ଏଇଟାନେ, ପୁରା ବହୁତ ସୁନ୍ଦର ଦିଶୁଥିଲା। ଗୁଟେକେ 4500 କହୁଥିଲା। ଆର୍ ଇନ ଦେଖ, ଇଟା ଆକ୍ଚୁଆଲି ବହୁତ ସୁନ୍ଦର, ସବୁଥିରୁ ବଢ଼ିଆ ଦିଶୁଥିଲା ବେଲେ ଇ ଚିନା ମାଟିର ସବୁ ସାମାନ। ଏଇଟା ଦେଖ, ପଟ୍, ହ୍ୟାଣ୍ଡ ୱାଶ୍, ତାପରେ ଛୋଟ ଛୋଟ କପ୍ ମାନେ ଥିଲା। ତାପରେ ଏଇଟା ମାନେ ଦେଖ, ପଟ୍ ମାନେ, ତାପରେ ଏଇଟା କପ୍, ବଡ଼ କପ୍ ମାନେ ଏଇଟା। ତାପରେ ଇନ ଯେନ୍ଟା କି ସେ ଚାବିରେ ହଉ କି କିଛି ଗୁଟେ ନେମ୍ ପ୍ଲେଟ୍ରେ ସେମାନେ ନାଁ ଲେଖୁଥିଲେ, ବହୁତ ସୁନ୍ଦର ଲାଗୁଥିଲା। କପ୍ ମାନେ ବି ବହୁତ ସୁନ୍ଦର ସୁନ୍ଦର କପ୍ ମାନେ ଥିଲା, ପୁରା ବୋଲେ ଆଟ୍ରାକ୍ଟିଭ୍ ଥିଲା ସବୁ ଜିନିଷ୍। ତାପରେ ସେନୁ ଆସ୍ନୁ ଆର୍ ଏଇଟା ଛେନା ସେନ ଥିଲା, ଏଇଟା ଗୁଟେ କପ୍ ଛେନାକେ 30 ଟଙ୍କା, ସେନ ଖାଇଲି। ତାପରେ ଏଇଟା ଆସ୍ନୁ, ତାପରେ ଅନ୍ଧାର ହେଇଗଲା ବେଲେ ବାପା ଟିକେ ଜଲ୍ଦି ଯାଉଁ ବେଲେ ପଲେଇ ଆସ୍ନୁ ଆମେ ଜଲ୍ଦି। ତାପରେ ଏତ୍କି, thank you. ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ।